ତମର ନାଁ କାଣା ଗୋ? ଉମା ସାହୁ। ଉମା ସାହୁ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଫେର୍ କେ ଆପଣମାନଙ୍କୁ ସ୍ୱାଗତ କରି ଆରମ୍ଭ କରୁଛି ଗୋଟେ ନୂଆ ଭିଡ଼ିଓକେ। ଆଜି ଆମେ ଦେଖମା ଧଲା ସୁନା କହୁଥିବା ଫସଲ, ଯେନ୍ଟା କି ଆମ ଓଡ଼ିଶାର ବଲାଙ୍ଗୀର ଜିଲ୍ଲାରେ ବେଶୀ ପରିମାଣରେ ଚାଷ କରାଯାଏସି। ଏଇ ଚାଷଟା ବଲାଙ୍ଗୀର ଜିଲ୍ଲାର ପାଟନାଗଡ଼ ବ୍ଲକ ଏରିଆରେ ବହୁତ ପରିମାଣରେ ଚାଷ କରସନ୍। ଯେନ୍ ଆଡ଼େ ଦେଖବ, ସବୁଆଡ଼େ ଧଲା ସୁନା କହୁଥିବା ଫସଲ କପା ଦେଖବାର୍କେ ମିଲବା। ଆଉ ଇ କପାଟା ଅମଲ ହେଇ ସାରଲା ପରେ ମିଲ୍କେ ଯାଇକିରି କପାରୁ ମଞ୍ଜି କେନ୍ତା କରି ଛଡ଼ା ଯାଏସି ଆଉ ରୁଆଟାକେ କେନ୍ ପ୍ରକାରରେ ବାହାର କରାଯାଏସି, ସେଟା ଆଜି ଦେଖମା। ତ ଆଜି ଯିମା ଆମେ କପା ଜେନିଂ ମିଲ୍କେ, ଆଉ ସେନ ଦେଖମା କେନ୍ ପ୍ରକାରରୁ କପାରୁ ଯେନ୍ କେଚଡ଼ା ଜାଗଡ଼ା, ପତର ପାଏନ୍, ଯେନ୍ ଜରି ଇତ୍ୟାଦି ଯେନ୍ ଲାଗିଥିସି, ସେଟାକେ ମଇଲା କେନ୍ ପ୍ରକାରେ ବାହାର କରାସି ଆଉ ମଞ୍ଜିକେ ଅଲଗା କରିକିରି ରୁଆ ଅଲଗା କରସି, ସେ ପ୍ରୋସେସଟା ଦେଖମା ଜେନିଂ ମିଲ୍ ଭିତରେ। ଭିଡ଼ିଓଟି ଷ୍ଟାର୍ଟ କରିବା ପୂର୍ବରୁ ଆପଣମାନେ ଯଦି ଆମର ଚ୍ୟାନେଲରେ ନୂଆ ଦେଖୁଛନ୍ କିମ୍ବା ଆମର ଚ୍ୟାନେଲକେ ଏବେ ତକ୍ ସବସ୍କ୍ରାଇବ୍ ନି କରବାର, ତାହେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍ ଆଉ ପାଖରେ ଥିବା ବେଲ୍ ଆଇକନ୍ର ଅଲ୍କୁ ସିଲେକ୍ଟ କରି ରଖୁନ୍ ଆଉ ଭିଡ଼ିଓକେ ଗୁଟେ ଗୁଟେ ଲାଇକ୍ କରବାରଟେ ନାଇଁ ଭୁଲୁନ୍। କାଁ କପା ଜଗେଇଥିଲ କହ ତ? ଚଙ୍ଗି। ଚଙ୍ଗି। ଗାଁ ତମର? ବାଙ୍କିଡାହା। ତମର ନାଁ କାଣା ଗୋ? ଉମା ସାହୁ। ଉମା ସାହୁ। ତ ଦେଖୁନ୍, ଇଟା ହଉଛେ କପା ଫିଲ୍ଡର ଭିଡ଼ିଓ। ଇହାଦେ ଇଟା କପା ତୁଲୁଛନ୍। ଇ ପ୍ରକାରେ କପା ଲୋକ୍ ଗୁଟେ ଗୁଟେ କିରି ବହୁତ କଷ୍ଟରେ ସଂଗ୍ରହ କରୁଛନ୍ ଚାଷୀମାନେ। ଏନ୍ତା କପାକେ ତୁଲିକରି ବସ୍ତାରେ ଭରୁଛନ୍ ଆରୁ ବେପାରୀ ପାଖ୍କେ ତ କିଏ ଡାଇରେକ୍ଟ ମିଲ୍କେ ବି ନେଉଛନ୍। ତାର୍ପରେ ଇ ବସ୍ତାଟା ଆସ୍ବା ବେପାରୀ ପାଖ୍କେ। ବେପାରୀମାନେ ଓଜନ କରି ସାରଲା ପରେ ଏନ୍ତା ଗାଡ଼ିରେ ଭର୍ତ୍ତି କରିକିରି ନଉଛନ୍ କପା ମିଲ୍କେ, ଜେନିଂ ମିଲ୍କେ। ଏଟା ଦେଖୁନ୍, ଗାଡ଼ିରେ ଲୋଡ୍ ହେଇକିରି ଯାଉଛେ। ଏନ୍ତା ଗାଡ଼ିମାନକୁ ସିଧା ଯିବା ମିଲ୍କେ, ମିଲ୍ରେ ଯାଇକିରି ଗଦା ହେବା କପା। ଦେଖୁନ୍, ଏଟା କପାମାନେ ଆସିକିରି ଗଦା ହେଇଛେ। ତ ମୁଁ ଯେନ୍ ଦିନ ଯାଇଥିନି ମିଲ୍କେ, ସେଦିନ କପା ଟିକେ କମ୍ ଥିଲା। ହୁଏତ ଅନ୍ୟ ଦିନମାନକୁ ବେଶୀ କପା ଥିସି। ତ ଦେଖୁନ୍, ଆଗ୍କେ ଯିମା ଯାଉଁ, ଇ କପାଟା ମେସିନ୍ କେନ୍ ପ୍ରକାରେ ପ୍ରେସରରେ ନଉଛେ ଦେଖମା ଚାଲୁନ୍। ମେସିନ୍ ଚାଲୁଛେ, ଏଟା ଦେଖୁନ୍, ପ୍ରେସରରେ ଏଟା ହାବାରେ କପାକେ ସବୁ ଘିଚି ନଉଛେ। ଲୋକମାନେ ଲଗଉଛନ୍, କପାକେ ପାଖ୍କେ ଟିକେ ଟିକେ ଆନିଦେଲେ ସବୁ ଘିଚି ନଉଛେ। ବହୁତ ତାର ପ୍ରେସର ଅଛେ ମେସିନ୍ର। କପା ଦେଖୁନ୍ କେନ୍ତା ଘିଚୁଛେ ଦେଖୁନ୍। ଇଠାନୁ ଯିବା ସିଧା ମିଲ୍ ଭିତରକେ, ଇ ପାଇପ୍ ମାଧ୍ୟମରେ ଯିବା। ଦେଖୁନ୍, ଏଟା ପାଇପ୍ରେ ସିଧା ମିଲ୍ ଭିତରକେ ଯାଉଛେ। ଇ ପାଇପ୍ ଦେଇକିରି ସବୁ କପା ଯିବା ଆଉ ମେସିନ୍ ପାଖ୍କେ ପହଞ୍ଚିବା। ଏଟା ଦେଖୁନ୍, ପାଇପ୍ ଆସିଛେ, ମେସିନ୍ ପାଖ୍କେ ଆସ୍ଲାନ। ମେସିନ୍ ଚାଲୁଛେ, ଏଟା ଦେଖୁନ୍, ତାର ପ୍ରୋସେସ୍ କାମ୍ ମାନେ ଚାଲିଛେ। ଏଟା ଅଟୋମେଟିକ୍ ସବୁ ଚାଲିଛେ ଇନ, ସିଆଡ଼େ ଖାଲି କପା ଲଗାବାର ପଡୁଛେ। ଇନ ଲେବର ମାନକୁ କିଛି କରବାର୍ ନାଇଁ ପଡ଼େ, ଖାଲି ଦେଖୁଥିବାର ପଡ଼୍ସି। ଯେନ ଯଦି ଅସୁବିଧା ସୁବିଧା କି ତାକେ ଚେକ୍ କରିକିରି ସେଟିଂ କରବାର୍ ପଡୁଛେ। ଏଟା ଲାଗିଛନ୍, ମିସ୍ତ୍ରୀ ମାନେ ଲାଗିଛନ୍, ଯେନ୍ ମାନେ ଚଲାସନ୍। ଏଟା ସବୁ ପ୍ରୋସେସ୍ରେ ଚାଲିଛେ ଦେଖୁନ୍। ଇଟା ଦେଖୁନ୍, ଇଠାନେ ସବୁ କେଚଡ଼ା ଜଗଡ଼ା ଜରି ଯେତେ ବି ଥିସି, ମିଶି ଯାଇଥିସି, ଇଟା ଇ ଜାଗାରେ ଅଲଗ୍ କରିକିରି ସାଇଡ୍ କରୁଛେ। ଇଟା ଜନା ପଡୁଛେ ଦେଖୁନ୍, କେନ୍ତା ବାହାର କରୁଛେ ଯେ। ଆଉ ଇଟା ହଉଛି ମଞ୍ଜି ନେଇଥିଲା ରୁଆ, ଯେନ୍ଟା କି ମଞ୍ଜି ଅଲଗା ଅଛେ, ଆଉ କେବଲ୍ ରୁଆ ରୁଆ ଅଛେ, ମଞ୍ଜି ନିନ ଏଥିନ୍। ଦେଖୁନ୍ ଇଟା। ଇ ଜାଗାରେ ସବୁ କେଚଡ଼ା ଜଗଡ଼ା ରୁଆ ମଇଲାଟା ଇନ ପଡୁଛେ, ଇଟା ବସ୍ତାରେ ଏଟା ପ୍ୟାକିଂ ହଉଛେ। ଇଆଡ଼େ ଦେଖୁନ୍। ତାପରେ ଆଗକେ ଦେଖମା, ଯେନ୍ଟା କି ମଞ୍ଜି ବାହାରୁଛେ, ମଞ୍ଜିକେ ଛଡ଼େଇକିରି ଯେନ୍ ବାହାର କରୁଛେ, ଇଟା ଇନ ପଡୁଛେ, ସବୁ ଅଲଗା ପଡୁଛେ। ଇଟା ଗୁଟେ ଗଦା ହଉଛେ, ବସ୍ତାରେ ପ୍ୟାକିଂ ହେଇକିରି ଇଟା ସବୁ ଭରା ହଉଛେ। ଏଠି ଦେଖୁନ୍, ସବୁ ବସ୍ତା ମାନେ ମଞ୍ଜି ଅଛି ଇଟା। ପ୍ରତ୍ୟେକ 5 ମିନିଟ୍, 6 ମିନିଟ୍ରେ ଘାଏ ଏଟା ଏନ୍ତା ଖୁଲସି, ଆଉ ଥରେ ଥରେ ହରନ୍ ମାରତେଲ୍ ଯିବା। ଯେତେବେଲେ ପ୍ୟାକିଂ ହେଇଯିବା ଏ ଜାଗାଟା, ଥରେ ହରନ୍ ମାରବା ଆଉ ଏଟା ଖୁଲିଯିବା। ଖୁଲଲା ପରେ ଏଟା ବାହାର କରୁଛନ୍, ଦେଖୁନ୍। ଆଜିର୍ ଭିଡିଓଟା ଆପଣମାନକୁ କେନ୍ତା ଲାଗଲା, ନିହାତି କମେଣ୍ଟ କରିକି କହେବେ। ଆଉ ଭଲ୍ ଲାଗଲା ବୋଲେ ଲାଇକ୍ ଗୁଟେ କରୁନ୍, ଆଉ ଯେନ୍ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍, ସବସ୍କ୍ରାଇବ୍ କରୁନ୍। ତ ଫିର୍ ଗୁଟେ ନୂଆ ଭିଡିଓରେ ଦେଖା ହେମା, ସେତେ ପର୍ଯ୍ୟନ୍ତ ନମସ୍କାର।